ନମସ୍କାର ସମସ୍ତଙ୍କୁ, ମୁଇଁ ସଙ୍ଗୀତା। ଆଜି ଆପଣମାନଙ୍କୁ କଡି ଚୁରି ବନେଇକରି ଦେଖାମି। ତ ଆସୁନ୍ ଦେଖମା ଏଟାକେ ମୁଇଁ କେନ୍ତା ବନାମି, ଏଥିରେ କାଣା କାଣା ଲାଗ୍ବା ଯେ। ତ ଏଥିର୍ଲାଗି ମୁଇଁ ନେଇଛେଁ ଶୁଖା ଝୁରି, ଭେଣ୍ଡି ଛୋଟ୍ ଛୋଟ୍ କରି କାଟିକରି ନେଇଛେଁ, ବେସାର, କଡି, କଡିକେ ବି ଧୁଇକରି ନେଇଯାଇଛେଁ, ପାଏନ୍, ସୁରଷୋ ତେଲ୍, ନୁନ୍, ହଲ୍ଦି, ଛୋଟ୍ଟେ ଟମାଟର୍ ଆଉ ଗୁଟା ସୁରଷୋ। ଶୁଖା ଝୁରିକେ ବି ଗରମ୍ ପାନି ବଢ଼ିଆ ସେ ଧୁଇ ଧୁଆ କରି ନେଇଯାଇଛେଁ। ଆଉ ବେସାର ଲାଗି ମୁଇଁ ନେଇଥିଲି ଲେସୁନ୍, ସୁରଷୋ ଆଉ ଗୁଟେ ଶୁଖା ମିର୍ଚା। ପହେଲା ଦେଖୁନ୍, ମୁଇଁ ଗ୍ୟାସ୍ ଜାଲିକରି ତେଲ୍ ଘରେଇ ବସେଇକରି ତେଲ୍ ଲଗେଇ ଦେଇଛେଁ। ତେଲ୍ ଇହାଦେ ଗରମ୍ ହେଇଯାଇଛେ। ତ ଏଥିରେ ଇହାଦେ ଦେଇଦେମା ଆମେ ଶୁଖା ଝୁରି। ଶୁଖା ଝୁରିକେ ଟିକେ ଭାଜିଦେମା, ବେଶୀ ବି ନାଇଁ ଭାଜବେ, ନାଇଁ ତ ଝୁରି ଟାଣ୍ ହେଇଯିବା, ଚାବି ନାଇଁ ହୁଏ। ତ ଦେଖିକରି ଟିକେ ଭାଜବେ। ତାପରେ ଝୁରି ଭାଜି ହେଇଗଲା ପରେ ଏଟାକେ ଗୁଟେ ଗିନାକେ ବାହାର କରିଦେମା। ତାପରେ ସେଇ କରେଇରେ ଫେର୍ ଟିକେ ସୋରଷୋ ତେଲ୍ ଦେଇକରି ଯେନ୍ କାଟିକରି ରଖିଥିଲା ଭେଣ୍ଡିକେ ଦେଇଦେମା, ଆଉ ହେଟାକେ ଟିକେ ବି ଲାଲ୍ କରି ଭାଜିଦେମା। ଦେଖୁନ୍, ଇହାଦେ ଭେଣ୍ଡି ଲାଲ୍ ହେଇଛେ, ଇଟାକେ ବି ଆମେ ଗିନା ଗୁଟେକେ ବାହାର କରିଦେମା। ଫେର୍ ସେ କରେଇରେ ଆମେ ଇହାଦେ ଦେଇଦେମା ସୁରଷୋ ତେଲ୍, ଟିକେ ବନେଇକରି ସୁରଷୋ ତେଲ୍ ଦେଇଦେମା। ତାର୍ ଉତାରୁ ଏଥିରେ ଦେଇଦେମା ଆମେ ଗୁଟା ସୁରଷୋ। ଗୁଟା ସୁରଷୋ ଫୁଟିଗଲା ଉତାରୁ ଏଥିରେ ଆମେ ଦେଇଦେମା ଯେନ୍ ରଖିଥିଲା ବଟା ବେସାରକେ ଦେଇଦେମା। ଧୁଇ ଧୁଆ କରି ଗିନାକେ ସବୁ ଦେଇଦେମା ବେସାରକେ। ଆଉ ତାକେ ଟିକେ ଇହାନି ଘାଣ୍ଟି ଦେମା। ତାର୍ ଉତାରୁ ଏଥିରେ ଦେଇଦେମା ଆମେ ହଲ୍ଦି। ତାପରେ ତାକେ ଫେର୍ ଘାଏ ମିଶେଇଦେମା ବନ୍ଦ କରି। ଘାଣ୍ଟି ଦେମା, ଯେନ୍ତା ହଲ୍ଦି ବେସାରଥି ମିଶିଯିବା। ତାର୍ପରେ ଏଥିରେ ଦେଇଦେମା ଆମେ ଯେନ୍ କାଟିକରି ରଖିଥିଲା ଟମାଟରକେ। ଟମାଟରକେ ଭଲ୍ କରି ଟିକେ ବେସାର ସାଙ୍ଗେ ମିଶେଇଦେମା, ଭାଜିଦେମା ଭଲ୍ କରି, ଯେନ୍ତା ଟମାଟର ବେସାର ସାଙ୍ଗେ ପୁରାପୁରି ମିଶିଯିବା। ଦେଖୁନ୍, ଆମର୍ ବେସାର ବି ଭାଜି ହେଇଯାଇଛେ। ତାର୍ ଉତାରୁ ଏଥିରେ ଆମେ ଦେଇଦେମା ଯେନ୍ ଧୁଇ ଧୁଆ କରି ରଖିଥିଲା କଡିକେ, ଏଥିରେ ପକେଇଦେମା ଆଉ କଡିକେ ଟିକେ ଭଲ୍ କରି ଭାଜିଦେମା। କଡି ବେସାର ଦେଖୁନ୍, ଭାଜି ହେଇଗଲାନ ଭଲ୍ କରି। ତାର୍ ଉତାରୁ ଆମେ ଯେନ୍ ରଖିଥିଲା ଭେଣ୍ଡି ଆର୍ ଶୁଖା ଝୁରିକେ ଏଥିରେ ପକେଇଦେମା ଆଉ ଫେର୍ ଥରେ ଏଇଟାକେ ମିଶେଇ କରି ଭାଜିଦେମା। ଇହାଦେ ଇଟା ଭାଜି ହେଇଗଲାନ। ତାର୍ ଉତାରୁ ଏଥିରେ ଆମେ ସ୍ୱାଦ ଅନୁସାରେ ନୁନ୍ ଲଗେଇଦେମା। ଫେର୍ ଥରେ ଏଟାକେ ମିଶେଇଦେମା। ତାପରେ ଏଥିରେ ଦେଇଦେମା ପାଏନ୍। ପାଏନ୍ ଜାନିକରି ଦେବେ, କାଏଁ କରି ତାକେ ଆମକୁ ଝୋଲ୍ କରବାର୍ ନାଇଁନ, ଲୁଥଲୁଥିଆ ରଖବାର୍ ଅଛେ, ଲଟପଟ କରବାର୍ ଅଛେ, ହେଥିର୍ ଲାଗି ଏଥିରେ ଜାନିକରି ପାଏନ୍ ଟିକେ ଦେବେ। ମୁଇଁ ଏକ ଗ୍ଲାସ୍ରେ ଅଧା ଗ୍ଲାସ୍ ବାଗିର୍, ଟିକେ ଉନା ଗ୍ଲାସେ ବାଗିର୍ ପାଏନ୍ ଦେଇଛେଁ। ତାର୍ ଉତାରୁ ଦେଖୁନ୍, ଏଟାକେ ଫୁଟବାର୍ ଲାଗି ଏନ୍ତା ଛାଡ଼ିଦେବେ। ଘାଣ୍ଟି ଦଉଛେଁ ମଝି ମଝିରେ ଟିକେ ଫୁଟଲା ଟାଇମ୍ରେ। ଏଇଟା ଫୁଟିକରି ହେଇଗଲାନ ଇହାଦେ, ଯେତ୍କି ରଖବାର୍ କଥା ଆମର୍ କଡି ଭେଣ୍ଡିକେ ହେତ୍କି ହେଇଗଲାନ। ତାପରେ ଏଟାକେ ଟିକେ ଭଲ୍ କରି ଫେର୍ ଥରେ ଘାଣ୍ଟି ଦେବେ। ଇହାଦେ ପୁରା ଆମର୍ କଡି ଝୁରି ରେଡ଼ି ହେଇଗଲାନ ପୁରା। ତ ଇହାଦେକେ ଆମେ ଗୁଟେ ଜାଗାକେ ବାହାର କରିଦେମା। ତ ଦେଖୁନ୍, ଏଟା ଦେଖବାର୍ ଲାଗି କେତେ ବଢ଼ିଆ ଦିଶୁଛେ ଯେ। ଏଟା ଆମର୍ ଦେଶୀ ଖାନା ଏ, ଆପଣମାନେ ଟ୍ରାଏ କରବେ ଘରେ। ଆଉ ଯଦି ଭଲ୍ ଲାଗିଥିବା ମୋର୍ ଭିଡ଼ିଓ, ତାହେଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରିକି ଜଣାବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି।